ସୁନ୍ଦରୀ ସୁନ୍ଦରୀ ଭାଇ ବହେନ୍ ମାନେ, ମୋର୍ ଲିଟିଲ୍ ହାର୍ଟସ୍ ମାନେ, ସବକେ ଗୁଟେ ଗୁଟେ ଛୋଟି ଛୋଟି ହାର୍ଟ। ଯଦି ଭଲ୍ ଲାଗୁଥିବା, ଗୁଟେ ଗୁଟେ ହାର୍ଟସ୍ କମେଣ୍ଟ କରିଦେବେ। ଯେନ୍ କଲର୍ ତମକେ ଭଲ୍ ଲାଗ୍ସି, ସେ କଲର୍, ରେଡ୍ ହାର୍ଟ ହଉ, ଗ୍ରୀନ୍ ହାର୍ଟ ହଉ, ୟେଲୋ, ବ୍ଲୁ, ଯାହା ବି ଭଲ୍ ଲାଗ୍ସି, ସେ ହାର୍ଟ ଗୁଟେ ଗୁଟେ କମେଣ୍ଟ କରିଦେବ। ତ ଜୁହାର, ଜୟ ମା ସମଲେଇ। ଚାଲନ୍ ଫିର୍ ଆଜି ଛୋଟିଆ ଭ୍ଲଗ୍ଟେ ଆମେ ଷ୍ଟାର୍ଟ କର୍ମା। ଯଦି ଭିଡ଼ିଓ ଭଲ୍ ଲାଗ୍ବା ତ ଲାଇକ୍ ନାଇଁ କରି କରି ବିଲକୁଲ ବି ନାଇଁ ପଲାବେ ପ୍ଲିଜ୍। ଆର୍ ମୋର୍ ଆଁଖରୁ ଜାନି ପାରୁଥିବ ଯେ ମତେ ଏବେ ବି ଝୁମରା ଲାଗୁଛେ। ଆର୍ ମୁଇଁ କିନି କେତେ ଦିନ ହେଲା ସକାଲୁ ମୁଇଁ ମାନେ ଏକ୍ସରସାଇଜ୍ କରୁଛେଁ। ତ ଆପଣମାନେ କହେବେ ଯେ ମୋର୍ ମୁହଁରେ କିଛି ଚେଞ୍ଜ ଆସୁଛେ କି ମୋର୍ ବଡିରେ କିଛି ଚେଞ୍ଜ ଆସୁଛେ, ମୁଇଁ ପାତଲା ହଉଛେଁ କି କାଣା। ତ ଆପଣମାନଙ୍କର ସାଙ୍ଗେ ମାସେ ତକ୍ ଯିମି ମୁଇଁ, ତାପରେ ସେୟାର କରମି ଯେ ମୁଇଁ କେତେ ଓଜନ ଅଛେଁ ବୋଲିକରି। ତ ଓଜନ ତ କମେ ନାଇଁ, ବାକି ମୋର୍ ଦେହଟା ଶୁଖ୍ସି, ମୁଟା ହେସି, ଲେକିନ୍ ମୋର୍ ଓଜନଟା ହେତ୍କି ହିଁ ରହିଯାଇଥିସି। ତ ଦୁଆର୍କେ ଟିକେ ବନ୍ଧେଇ ଦେସି, ଆରୁ ଦୁଆର୍ ବନ୍ଧାଲା ବେଲକେ କିନି ମୁଇଁ ଗୁଟେ ଜିନିଷ୍ ସବୁଦିନ ଭାବସିଁ, ଆମେ ଯଦି ବସ୍ତି ଭିତରେ ରହୁଥିତୁ ବେଲେ ମୁଇଁ କେତେ ବଜାରୁ ଉଠିକରି ବନ୍ଧାତି। ଇଟା ସିନା ଆମର୍ ଘର୍ ବାହାରେ ଅଛେ, ଆମର୍ ପଡ଼ା ବାହାରେ ଅଛେ ବୋଲିକରି ଆମେ ଲେଟ୍କେ ଉଜାଲେ ବି ଚଲୁଛେ। ନା ସଭେ କହେତେ, ବୁଆ, କେନ୍ତା ଘୁଷୁରି ମେହେଜି ଗୁଟେ ଯେ ରାତିର୍ ମାନେ ଦିନର୍ 8 ବାଜିଲେ ଉଠୁଛେ, ବେଲ୍ ଉଦିଲେ ଦୁଆର୍ ବନ୍ଧଉଛେ ବୋଲିକରି। ହେଁ କିନି କହ? ତ ମୁଇଁ ବି ହେ କଥା ମାନସି ଆର୍ ଭାବସି ଯେ କିନି ଯେନ୍ ପାରୁଆ ମାନେ ପରୁଆ ଯେନ୍ତା ନେଇ ଆଁଖ୍ ଲୁମି କରି ଭାବସି ଯେ ଅନ୍ଧାର୍ ହେଇଗଲା ନା, ମତେ କିଏ ନାଇଁ ଦେଖବାର୍। ବିଲେଇ ଯେନ୍ତା କିନି ଗୁରସ୍ ପିଇଲା ବେଲେ ଆଁଖ୍ ଲୁମି ଦେସି ଆର୍ ଭାବସି ଯେ କିନି ମତେ କିଏ ନାଇଁ ଦେଖବାର୍, ହେନ୍ତା ମୁଇଁ ବି କ୍ୟାମେରା ଗୁଟେ ଷ୍ଟାଣ୍ଡ ଉପରେ ରଖିଛେଁ, ଭିଡ଼ିଓ ଏଡିଟ୍ କରିକିରି ପୋଷ୍ଟ କରୁଛେଁ, ଆର୍ ଫିର୍ ବି ଭାବୁଛେଁ ଯେ ଆମେ ବସ୍ତି ଭିତରେ ଥିଲେ ମତେ ଘୁଷୁରି ବୋଲିକରି କହେତେ ରେ, ଭଲା ଆମେ ବାହାରେ ଅଛୁଁ ଯେ ମତେ କେନ୍ ଘୁଷୁରି ବୋଲିକରି ନାଇଁ କହବାର୍। ହେଟା ମୁହେଁ କହେତେ, ଇଟା ପଛଆଡ଼େ କହୁଛନ୍, ବସ୍ ହେତ୍କି ତ ଡିଫରେନ୍ସ ଏ। ହେନ୍ତା ବି ଘୁଷୁରି ବୋଲିକରି କହେବେ, ବେଲ୍ ଉଦିଲେ ଖୁରିଗିନା ମାଜୁଛେ, ବେଲ୍ ଉଦିଲେ ଗାଧୁଛେ, ବେଲ୍ ଉଦିଲେ ଦୁଆର୍ ବନ୍ଧୁଛେ ବୋଲି ନାଇଁ କହେବେ କେଁ କହ? ତ ଇନ କିନି ମୁଇଁ ଜଗେଇଥିନି ପାନ୍ ଗଛ୍ ଗୁଟେ। ପାନ୍ ଗଛର ପତର୍ ତ ଉଡ଼ିଗଲା, ଲେକିନ୍ ଜିଇଁ ଯାଇଛେ ଇଟଲା ଫୁଲ୍ ଗଛ୍ ଗୁଟେ। ତ ସେ ଇଟଲା ଫୁଲ୍କେ ଯତନ୍ କରି କରି ରଖିଥିସି ମୁଇଁ କିନି, ସୁନ୍ଦର୍ ଦିଶବା ଆମର୍ ବେର୍ ଘର୍ ବୋଲି ଭାବସିଁ ବଲ ତ, ବସ୍ ଭାବସିଁ, ମାତର୍ କଲା ବେଲେ କିନି କିଛିର କ ବି ନାଇଁ ହୁଏ ମୋର୍ ହାତେ। ତ ହେ ପାଖେ ନା କିନି ଯେନ୍ ପାନ୍ ପତର୍ ଗଛ୍ ଗୁଟେ ଜଗେଇଥିନି, ସେଥିର୍ ମାଏଟ୍କେ ଫୁଲ୍ ଗଛେ ନା ଗଦା କରିଦେଲି ଆର୍ ଗଛ୍କେ ବି ବାନ୍ଧିଦେଲି। ତାପରେ ମୁଇଁ ନିଗରାନୀ କରବାର୍ ଲାଗି ଆଇସିଥିଲି ଯେ ଯେନ୍ ମଡ଼ା ଫୁଲ୍ ଅଛେ, ମାନେ ମଡ଼ା ଗଛ୍ ଅଛେ, ତାର୍ ଯେନ୍ କେରି କେରି ହେଇକରି ଫୁଲ୍ ଫୁଟିଛେ ଆର୍ ଗୁଟେ ଥି ଗୁଲା ଗୁଲା ଫୁଲ୍ ଫୁଟିଛେ, ମାନେ ଗୁଟେ ଗୁଟେ ଫୁଲ୍ ଫୁଟିଛେ। ତ ଯେନ୍ଟା କେରି କେରି ହେଇକରି ଫୁଟିଛେ, ସେଟାକେ ଏର୍ରା ଗଛ୍ ବୋଲସନ୍, ଆର୍ ଯେନ୍ଟା ଗୁଟେ ଗୁଟେ ଫୁଟିଥିସି କିନି, ହେଟାକେ ମାଇ ଗଛ୍ ବୋଲସନ୍। ତ ମା ବେଲେ ଯେ ଏର୍ରା ଅମୃତ ଭଣ୍ଡାକେ କୁଟି ଦେମା କେଁ ବୋଲିକରି। ତ ମୁଇଁ କହେଲି ଯେ ହେନ ମୁଇଁ ଉଆଁସ ଦିନ କିଲା ଖୁଟି ଗୁଟେ ପିଟି ଦେମି, ଫଲ୍ ତ ଫଲବା ଯେ ହେଲେ ବି ହୁଏନି। ତାପରେ ଆସ୍ନି ଇନ ଯେନ୍ ଫୁଲ୍ ଗଛ୍ ଜଗେଇଥିନି ମୁଇଁ, ଗେଣ୍ଡୁ ଫୁଲ୍ ଦେଇ ଗୁଟେ ଗେଣ୍ଡୁ ଫୁଲ ଲୋ ଟୋକା ପାଇଗଲା ମତେ ଭଲ ଲୋ, ଯେନ୍ ହେ ଗୀତ୍ ଥି ନାଇଁ ଅଛେ ଗେଣ୍ଡୁ ଫୁଲ୍, ହେଇ ଗେଣ୍ଡୁ ଫୁଲ୍ ଗଛ୍ଟେ ମୁଇଁ ଜଗେଇଥିନି, ରାନୀ ମଖମଲ୍ ଜଗେଇଥିନି, ଧାନ୍ ଫୁଲ୍ ଜଗେଇଥିନି, ମଡ଼ା ଫୁଲ୍ ଜଗେଇଥିନି। ତ ଗୁଟେ ହେଇଛେ ନାଡ଼ ଗଛ୍ ଆର୍ ଗୁଟେ ଥି ଢୋଣ ହେଇଛେ, ପତା ନାଇଁ କାଣା ହେବା ଯେ। ତାପରେ ଇନେ କିନି ଦେଶୀ ମୁନଗା ଗଛ୍ ଗୁଟେ ଥିଲା, ତ ଦେଶୀ ମୁନଗା ଗଛ୍ ଖାଇବାର୍ ଲାଗି ତ ପତର୍ ଭଲ୍ ଲାଗ୍ସି, ଆର୍ ଗୁଟେ ଗଛ୍କେ ତ କୁଟି ଦେମୁ। ତ ହେଥିର୍ ଲାଗି ମୁଇଁ ଇଟାକେ ଫେର୍ ଯତନଉଛେଁ। ଏରିଆ ଭିତରେ ଅଛେ, ସିଆଁତି ଅଛେ ବେଲକେ କିନି ହେଇଯିବା କାମ୍ ବୋଲୁଛେଁ। ତ ଜିଇଁଛେ ବେଲକେ ଜିଏଁତି ଥିବାର୍ କଥା ନାଇଁ କେଁ। ତାପରେ କିନି ଇନ ଦେଖଲି ଯେ କିନି ଡିର୍ ପଟ୍ ମନକେ କେତେଟା ଘିଚି ଦେନି, ଆରୁ କରଲା ଗଛ୍କେ କିନି ଡିର୍ ଲମେଇ ଦେନି। ଏକ୍ଚୁଆଲି ଦେବ୍ କିନି ଆମର୍ ଆନସନ୍ କିନି କରଲା କୁର୍ଲି ଆନସନ୍, ତ ମଞ୍ଜି ମାନେ ଫିକି ଫୁକା ହେସି, ତ ପାଚଲାଟା ମନକେ ନାଇଁ କେଁ ମଞ୍ଜି ଫିକି ହେଲେ କିନି ସେନ ଗଛ୍ ମାନେ ଆଙ୍କରିଛେ, ବହୁତ ସାରା ଗଛ୍ ଆଙ୍କରିଛେ, ଲେକିନ୍ ଗୁଟେ ଗଛେ ଫଲ୍ ଫଲିଛେ। ଆପଣମାନଙ୍କୁ ବି ଦେଖାମି କେ ଦେଖାମି, ଯଦି ଦେଖାମି ବେଲେ କିନି ଲାଇକ୍ କରବା ଲାଗି ପଡ଼ବା। ତ ଗ୍ରୀନ୍ ହାର୍ଟ ଗୁଟେ ଗୁଟେ ପଠେଇ ଦିଅ ତ, କାହାକେ କାହାକେ କରଲା ଭଲ୍ ଲାଗ୍ସି। ଯାହାକେ କରଲା ଭଲ୍ ନାଇଁ ଲାଗେ କିନି ଜରୁର ଖାଇବାର୍ କଥା, କେଁଥିର୍ ଲାଗି ଖାଇବାର୍ କଥା ଜାନିଛ? ଇଟା କିନି ପିତ୍ କିରୁମ୍ ଯଦି ହେଇଥିବା କି କିଛି ବି ଦେହରେ ପ୍ରୋବ୍ଲେମ୍ ହେଇଥିବା ବେଲେ ସଲ୍ଭ ହେଇଯାଏସି। ତ ଇଟା ଗୁଟେ ଗଛ୍ ଦେଖିନେ, ସେ ଆଡ଼େ ଫେର୍ ଗୁଟେ ଗଛ୍ ଅଛେ ଯେନ୍ଟା କି ମୁଇଁ ନାଇଁ ଦେଖାବାର୍। ତ ବହୁତ ସାରା କରଲାର ବେନିଫିଟ୍ ଥିସି, ଖାଇବାର୍ ଲାଗି ପିତା ଲାଗିଥାଇପାରେ, ଲେକିନ୍ ଦେହ ଲାଗି ଭଲ୍ ହିଁ ଥିସି। ହାଁ, ତାପରେ ଗାଧି କରି ଆସ୍ନି, ଗାଧି କରି ଆସ୍ଲା ପରେ ଚାହା ଚୁହି ପିଇଲି, ଯେନ୍ଟା କି ଯାହା ବି ଟିକେ ଆୟୁ ବନେଇଥିସି ଚାହା। ତାପରେ ମୁଇଁ ନାସ୍ତା ବନାଲା ଦିନ ତ ମୁଇଁ ବନାସି, ଯଦି ନାସ୍ତା ନାଇଁ ବନାଲା ଦିନେ କିନି ଆୟୁ ହିଁ ବନାସି। ତାପରେ 20 ଟଙ୍କାର ବିସ୍କୁଟ୍, ଆର୍ ଆଜି କାଲି କିନି 20 ଟଙ୍କାର ବିସ୍କୁଟ୍ ଆପଣମାନଙ୍କୁ କାଣା କହେମି, ସେତେବେଲେ 3 ଟଙ୍କିଆ ପାର୍ଲେଜି ବିସ୍କୁଟ୍ ଯେନ୍ 12ଟା ନାଇଁ ରହୁଥିଲା, ଏବେ 10 ଟଙ୍କିଆ ପାର୍ଲେଜି ବିସ୍କୁଟ୍ ହେଇ 12ଟା ରହେସି। ବାପ୍ ରେ ବାପ୍, ବେନି ମୁଇଁ ଜାନିଛ, 3 ଟଙ୍କିଆ ବିସ୍କୁଟ୍ ଏବେ 10 ଟଙ୍କାରେ ମିଲୁଛେ। ତ କାଣା କହେମି ସେ କଥାକେ ଆରୁ। ତାପରେ କିନି ଇନ ମୁଇଁ ଆସ୍ନି, ବେଡସିଟ୍କେ ଚେଞ୍ଜ କରିଦେନି। କିଏ ଗୁଟେ ଆମର୍ ଇ ବେଡସିଟ୍ରେ କିନି ସୁସୁ କରିଦେଇଥିଲା, ତ ହେଥିର୍ ଲାଗି ବେଡସିଟ୍କେ ଚେଞ୍ଜ କରନି। ଆର୍ ଯେନ୍ ବେଡସିଟ୍ ବିଛା ହେଇଥିଲା, ହେ ବେଡସିଟ୍ ବି ମୁଇଁ ମିଶୋରୁ ମଗେଇଥିଲି। ଆରୁ ହେଟା ଏବେ କିନି 247 କି କେତେ ଗୁଟେ 250 ଭିତରେ ପଡୁଛେ। ଆର୍ ଇ ଯେନ୍ ବେଡସିଟ୍ କିନି ଇଟା ଟିକେ ସାୟଦ୍ ଅଧିକା ପଡ଼ିଥିଲା, 280 କି 300 ଏନ୍ତା ପଡ଼ିପାରେ। ତ ତ ଯଦି ଆପଣମାନକୁ ଚାହିଏ ତ ମତେ କମେଣ୍ଟ କରବା, ଯଦି ନାଇଁ ଚାହିଏ ବେଲେ ଫିର୍ ଭି ମିଶୋର ଯାଇକରି ସର୍ଚ୍ଚ କରି କରି ଖୁଜି ପକାବା। ହେନ୍ତା peacock design, butterfly design, elastic design ବେଲେ ତ କେତନି କେତେ ଆସୁଛେ ବୋ, ଲିଙ୍କର କାଣା ଜରୁରତ ଅଛେ? ଖାଲି ବସ୍ ଟିକେ ନିଜର ହିଁ ମାଇଣ୍ଡ ଖଟାବାର କଥା, ଆର୍ କାଣା ତାଲେ। ତାରପରେ କିନି ମୁଇଁ ଇଟା ସବୁ ଚହତି ଚୁହତା କରି ରଖିଦେଲି। ଦେଖ, ଛୁଆ ପିଲା ନିକେ ସ୍କୁଲ ପଲାବେ ବେଲକେ ତମେ ତମର କାମ ମନକେ ମନ, ମନକେ ମନ ଗାନା ଶୁନି ଶୁନି କରିପାର, ଡାନ୍ସ କରି କରି କିନା କରିପାର, କାମ ବୋଲି କରି କରିପାର, କି ଧାମ ବୋଲି କରି କରିପାର। काम तो काम होता है ना भाई, ସାରବାକେ ତ ପଡ଼ବା ଏଖା। ତ ଛୁଆମାନେ ଯେତେବେଲେ ସ୍କୁଲ ଯାଇ ସାରଲା ପରେ କିନି ମୁଇଁ ସବୁ ଜିନିଷ୍କେ ସକଲା ପଟଲା କରସିଁ। ଆର୍ ଦେଖ, ନାହେଲେ ଫେର୍ କିଏ ଗୁଟେ ଫେର୍ ଭିଡ଼ିଓ ଦେଖିକରି ଆସ୍ବ ଘରକେ, ତାପରେ କହେବ ଯେ ବୁଆ ଦିଦି ଘର ଦୁଆରକେ କେନ୍ତା ଅବସ୍ଥା କରି ପକେଇଥିସନ୍ ରେ, ନାଇଁ ବଲବ କାଁ? ତ ହେଥିର୍ ଲାଗି ସକଲିବାର୍ ପଡ଼ସି। ଯେହେତୁ ମୁଇଁ ସୋସିଆଲ ମିଡ଼ିଆରେ ଅଛେଁ, ଯଦି ସୋସିଆଲ ମିଡ଼ିଆରେ ନାଇଁ ଥିଲେ ତ ମୁଇଁ ନାଇଁ ସକଲିତି। 2 ଦିନା 3 ଦିନା ବି ଖା ଦୁଆର ଘର ବଣ୍ଡାତି, ମତେ କିଏ ଦେଖତା କହ? ୟା ଦେଖୁଛନ୍ ବୋଲିକରି ସିନା ଲୋକକେ ପମ୍ପ ମାରୁଛେଁ, ଆର୍ କାଁ ଏଟା ତାଲି। ତ ବସ୍ ହେଇଟା କଥା ଏ। ତାପରେ ସେନ କମ୍ବଲକେ ନେନି ସୁଖେଇଦେନି। ହେଡ଼େ ବଡ଼ କମ୍ବଲକେ ଅଖଲାବାର ମୋର ମାନେ ସକତ୍ ନାଇଁ ନା ଭାଇ, ସକତ୍ ନାଇଁ ନା। ବେଡସିଟ୍କେ ତ ଅଖଲେଇ ପାରମି, ଲେକିନ୍ କମ୍ବଲକେ ମୁଇଁ ଅଖଲେଇ ନାଇଁ ପାରେ। ତ ଧର୍ ସକଲ କରିକିନି ମୁଇଁ ଅଟା ମତେ 8 ଦିନ ଦୁଖିଛେ, ମୁଇଁ ନଦୀରୁ ହେଟାକେ ଧୁଇ ଆନଲି ବୋଲିକରି। ଲୋକର୍ ମୁଡ୍ ଦୁଖତା ବୁହି କରି ଆନଲେ, ଲେକିନ୍ ମୋର୍ ଅଟା ଦୁଖସି ଜାନସ ତ। ମୋର୍ ମୁଡ୍ ଅଟା ନେ ଅଟା ମୁଡ୍ରେ ଭେଲ୍ ଅଛେ କାଣା ଭାବସି ମୁଇଁ ଘାଏ ଘାଏ। ଲେକିନ୍ ହେତେ ବି ତ ଭକୁଆଟା ନାଇଁ ସିଗା, ଯେତେ ଭକୁଆ ମତେ ସଭେ ଭାବୁଛନ୍ ଯେ। ହେଁ, ତ ତାପରେ ଇନ ଯେନ୍ ଜୁନା ଜୁନା କପଡ଼ା ଲତା ଥିଲା, ଚୌକିରେ ଗଦା ହେଇଥିସି, ଚୌକିରେ ଗଦା ହେଇଥିସି ବେଲକେ ଭଲ୍ ବିଲକୁଲ ନା ଲାଗେ। ତ ମୁଇଁ ଯେନ୍ ପେଟି, ଯେନ୍ ମୋର୍ ଯେନ୍ ଫେନ୍ସି ସାମାନ ସବୁ ରହୁଥିଲା, ଗଡରେଜରେ ଆର୍ ଜାଗା ନାଇଁ ନା, ଜାନୁଛ, ମାନେ ମୋର୍ ଗଡରେଜରେ ଏତ୍କି ଟିକେ ଜାଗା ବି ନାଇଁ ନା ଯେ ମୁଇଁ ଶାଢ଼ୀ କି କାଣା ସାୟା ଗୁଟେ ରଖତି, ଜାନିଛ କି ନି? ତ ଗଡରେଜ ଗୁଟେ ଖରିଦନା ପଡ଼େଗା, ଲେକିନ୍ ମତେ ପଏସା ଲୋଭ ଲାଗ୍ସି ପିଲେ, ପଏସା ହେ। ମତେ ଲାଗ୍ସି କିନି ମୁଇଁ ଯେତେବେଲେ କିନି ମୋର୍ ବୁଆ ମା ମତେ କାଣା ତକ ଚାହିଏ ବୋଲତେ, ପଏସା, ପଏସା ଦେ ବୋଲଥିମି। ଭାଇ ଲାଗ୍ସି ଖାଲି ହେ ପଏସା, ହେ ପଏସା ବୋଲି ଦିନ ଯାଉଛେ ମୋର୍, ଆର୍ କିଛି ନାଇଁ। କ୍ୟା କରବ, ଗଛର୍ ପତର୍ ତ ନାଇଁ, ସେ ପତର୍ ହେଲେ ସିନା ନା ଗଛ ତୁଲି ଆନତ, ପତର୍ ତ ମେହନତ୍ କରି କରି କମାବାର୍ ଲାଗି ପଡ଼୍ସି। ଆର୍ ମୁଇଁ ବି ମେହନତ୍ କରସି ଭାଇ, ମେହନତ୍ କରସି ମୁଇଁ, ହେନ୍ତା ନାଇଁ ଯେ ମେହନତ୍ ନାଇଁ କରେ ବୋଲିକରି। ହେଲେ ମୋର୍ ମେହନତ୍ର ଫଲ୍ ନାଇଁ ମିଲେ ବୋ, ଫଲ୍ ନାଇଁ ମିଲେ, କାଁ କର୍ମା କହ? ତାପରେ କିନି ଟାଇଟ୍ କୁଚି କୁଚା କରି ଭରି ଦେନି ପେଟି ଭିତରେ। ଦେଖୁଛନ୍, ପେଟିର ପେଟ୍ ବି ପୁଚକି ଗଲାନା, ଫେର୍ ବି ମୁଇଁ ସେ ଭିତରେ ଭରତେଲ୍ ଯାଉଛେଁ। ତ ହେଟା ଭଲ୍ ଭଲ୍ କପଡ଼ାକେ ଭରି ଦେଇଛେଁ, ଇଆଡ଼େ କିନି ସବୁ ଫଟା ଟୁଟା କପଡ଼ାକେ ଭରିଛେଁ। ପାହା ପୁଛା ଗୁଟେ ହେଲେ ବନାମି କେନ୍ ଦିନେ ବୋଲି ଭାବୁଛେଁ ନି କେଁ। ଟାଇମ୍ ଦିନ୍ଟେ ବାହାର୍ କର୍ମି। ଟେଲର୍ ମସିନ୍ ହେଲେ ନି କେଁ ଏନ୍ତା ସିଲାମି, ଏନ୍ତା ସିଲାମି, ଏନ୍ତା ସିଲାମି ଯେ କେନ୍ତା ସିଲାମି ଯେ ବୋଲଥିନି, ଲେକିନ୍ ଟେଲର୍ ମସିନ୍ ଯେତେବେଲେ ହେଲା କିନି ହେତେବେଲକେ ମତେ ଆର୍ ମନ୍ ହିଁ ନାଇଁ ଲାଗବାର୍ ନା, କାଁ କରବ? ମନ୍ ଭରି ଗଲା ବୋ ଟେଲର୍ ମସିନ୍ର ଦାମ୍ ଶୁନିକରି। ଯେନ୍ ବତରେ କିନି ଜିନିଷ୍ ପତରର୍ ରେଟ୍ ବଢୁଛେ କିନି, ଆସବାର୍ 10-50 ବରଷ୍ ଥି ସାୟଦ୍ କିନି ମାନେ ଶାଗ୍ ବିଡ଼େକେ 100 ଟଙ୍କା ପଡ଼ବା ବାଗିର୍ ଲାଗୁଛେ ଏବେକର୍ ରେଟ୍। ଆପଣମାନେ ଜାନିଛନ୍, ମାନେ ଭାଜି ଶାଗ୍କେ କିନି 80 ଟଙ୍କା କେଜି, ମରିଯିବ। ସେ ଭାଜି ଶାଗ୍ ପେଣା ବାଟେ ବିକ୍ରି ହଉଥିଲା, ଏବେ କେଜି ବାଟେ ବିକ୍ରି ହଉଛେ। କଦଲୀ ଆଗେ ଦର୍ଜନ୍ ଥି ବିକ୍ରି ହଉଥିଲା, ଏବେ କେଜି ଥି ବିକ୍ରି ହଉଛେ। କାଁ କରବ, କେନ୍ ଯୁଗେ ଆସିକରି ରହିଗନୁ ରେ ବାଗିର୍ ଲାଗୁଛେ। ତ ଛାଡ଼ନ୍ ସେ ସବୁ କଥା କି, ଇନ ମୋର୍ ସବୁ କାମ୍କେ ମୁଇଁ ସାରି ଦେନି ଆର୍ ତରା ବାଟେ ନେଇକରି ଦେଲି କୁଚି। ମୂଷା ଖାଇଲେ ଖା, ଢୁସା ଖାଇଲେ ଖା, ଆର୍ ମୁଇଁ ତତେ ନାଇଁ ବାହାର୍ କରାବେନି। ଆର୍ ତାପରେ କିନି ଇନ ଚୌକିକେ ବି ସେ ସାଇଡ଼୍ରେ ରଖିଦେଇଛେଁ, ମୂଷା ତ ଆସୁ ଚୌକି ଥି ପିଟମି ବୋଲିକରି। ତ ସାଙ୍ଗମାନେ, ମୁଇଁ ଡ୍ରେସ୍ ଦୁଇଟା ମୋର୍ ନିଜର୍ ହାତେ ନାଇଁ ସିଲାବାର୍, ସିଲେଇ ମଙ୍ଗେଇଛେଁ, ଟେଲର୍ ଆନବାର୍ ଆଗୁ ହିଁ ଦେଇଥିଲି। ତ ଆପଣମାନଙ୍କୁ ବି ଦେଖଉଛେଁ, କେନ୍ତା ଲାଗୁଛେ ବତାବେ। ଯେତେବେଲେ ମୁଇଁ ଫଟୋ ପୋଷ୍ଟ କରିଥିଲି, ସେତେବେଲେ କିଛି ଲୋକର୍ କମେଣ୍ଟ ଆସିଥିଲା ଯେ ଦିଦି ଭଲ୍ ନାଇଁ ଦିଶବାର୍, ଆର୍ କିଛି ଲୋକ୍ କମେଣ୍ଟ କରିଥିଲେ ଭଲ୍ ଦିଶୁଛେ। ତ ଏ ଭିତରୁ କାଣା ଦିଶୁଛେ, ଆପଣମାନେ ହିଁ ଡିସାଇଡ଼୍ କରି କହେବେ ଯେ ଶାଢ଼ୀ ଭଲ୍ ଦିଶୁଛେ କି ଡ୍ରେସ୍ ଭଲ୍ ଦିଶୁଛେ। ତ ଗୁଟେ କଥା ପହେଲା ମୁଇଁ କହିଦଉଛେଁ, ଏଥି ଯେନ୍ ଶାଢ଼ୀ ନେଇ କେଁ, ଇ ଶାଢ଼ୀଟା ଆମର୍ ଦେବ୍ ବାବୁ ମତେ ଘିନି ଦେଇଥିଲେ ଆମର୍ ଭାଞ୍ଜିର କୁଣା ବୁଡ଼ା ବେଲକେ, ଯେନ୍ଟା କି ମୁଇଁ 12,000 ଟଙ୍କା ଗନିଥିଲି। ଭାଇ ସାବ୍, ମତେ କାନ୍ଦି ଆଜ୍ ବି ଲାଗ୍ସି। 4000 ଟଙ୍କା ଦେଇକରି ମତେ ଘିନି ଦେଇଥିଲେ। ଏନ୍ତା ବୁତରେ ହେସାନ୍ ଯତାଲେ, ଏନ୍ତା ବୁତରେ ହେସାନ୍ ଯତାଲେ ଯେ ମୁଇଁ 12,000 ଟଙ୍କା ଗନିଛେଁ। ଗ୍ରୁପ୍ ଭରା ମାନେ କାଣା କାଣା କରିଛନ୍, ମତେ ନାଇଁ କହ ସେ କଥା। ତ ସେ ଯେନ୍ ଡ୍ରେସ୍ଟା ମୋର୍ ଲାଗି ତ ବହୁତ ହି କିମତି ଏ। ଆରୁ ଇ ଶାଢ଼ୀଟା କିନି ଯେତେବେଲେ ମୁଇଁ ପାତଲା ଥିନି, ସେତେବେଲେ ମୁଇଁ ଚାର୍ ପାଞ୍ଚଟା କୁଞ୍ଚ ବସୁଥିଲା। ଏବେ ତ ଫେର୍ ଟିକେ ମୁଟି ହେଇଛେ, ହେଟା ଅଲଗା କଥା। ଭିଡ଼ିଓରେ ମୁଇଁ ମୁଟି ନାଇଁ ଦିଶେଁ ବୋ, ଢିଲା ଢିଲା ଡ୍ରେସ୍ ପିନ୍ଧସି ବୋଲିକରି, ଲେକିନ୍ ମୁଇଁ ରିଅଲ୍ରେ ମୁଟି ହେଇଛେଁ। ତ ସେଥିର୍ ଲାଗି କିନି ମତେ ଇ ଶାଢ଼ୀଟା ନାଇଁ ଖେଟଲା। ତ କେନ୍ତା କରମି କହ? ଶାଢ଼ୀ ନାଇଁ ହେଲେ ତ ଡ୍ରେସ୍ ହିଁ ପିନ୍ଧବାର୍ ଲାଗି ପଡ଼ବା। ଆର୍ ଡ୍ରେସ୍ଟା କିନି ଆଏଜକାଲ୍ ଶସ୍ତାରେ ନାଇଁ ମିଲବାର୍ ନା, 1000 ଟଙ୍କା ତକ୍ ତ ସମ୍ବଲପୁରୀ ଡ୍ରେସ୍ ମିଲୁଛେ ଏଖା। ତ ହେଥିର୍ ଲାଗି ମୁଇଁ ଭାବଲି, ଚାଲ ମୁଇଁ ସିଲେଇ ପକାସି। ଶାଢ଼ୀ ରଖି ରଖି ହେନ୍ତା ବି ଆଏଜ୍ ନାଇଁ ହେଲେ କାଏଲ୍ ଚିରି ହେଇଯିବା। କଟନ୍ ଶାଢ଼ୀ ପରେ ହେଟା ପିଓର କଟନ୍। ତାପରେ କିନି ଇଟା ଯେନ୍ ଡ୍ରେସ୍ ନାଇକେଁ ଦେଖଉଛେଁ, ଇ ଡ୍ରେସ୍ଟା କିନି ମୁଇଁ ଟିକେ ମତେ ଢୋଣଗୋ କରୁଛେ, ମାନେ ଗୋଡ଼କେ ପୁରା ଉଲେଇ ହେଇଯାଉଛେ। ତ ମୁଇଁ ଇଟାକେ କାଟି କୁଟା କରି ଇଟାକେ ଟିକେ ଛୋଟ୍ କରିଦେମି, ଯେନ୍ଟା କି ପିନ୍ଧି ହେବା। ଆର୍ ବେଶୀ ଦିନ ପତେ ରଖବ ବେଲେ କିନି ଡ୍ରେସ୍ ମାନେ ବି ଚିରି ହେଇଯାଏସି ମନ୍ କେ ମନ୍, ମାନେ ଟିକେ ପିନ୍ଧବ, ଘିଚି ହେଇଗଲା, ଚିରି ହେଇଗଲା। ତ ମତେ କିନି ପଚରଉଥିଲେ ଯେ ଦିଦି, ତମେ ଇଟା ନିଜେ ସିଲେଇଛ କେଁ ବୋଲିକରି। ଦିଦି, ମୁଇଁ ନିଜେ ନାଇଁ ସିଲାବାର୍, ଇଟା ଟେଲର୍ ଆନବାର୍ ଆଗରୁ ହିଁ ଟେଲର୍ ମାଷ୍ଟରକେ ଦେଇଥିଲି, ତ ସେମାନେ ଇଟା ସିଲେଇ ଦେଇଛନ୍। ତ ଇ ଯେନ୍ ଶାଢ଼ୀଟା ଅଛି, ଇଟାକେ ବି ମତେ ପିନ୍ଧବାର୍ ଲାଗି ଭଲ୍ ନାଇଁ ଲାଗେ। ଦେଖବାର୍ ଲାଗି ଭଲ୍ ଲାଗ୍ସି, ପିନ୍ଧବାର୍ ଲାଗି ବି ଭଲ୍ ଲାଗ୍ସି, ଲାଇଟ୍ ୱେଟ୍ ଅଛେ, ବହୁତ ହି ସୁନ୍ଦର ଶାଢ଼ୀଟେ। 2500 ଟଙ୍କା ଦେଇକରି ମୁଇଁ ଘିନିଥିଲି ସେତେବେଲେ। ଏଥି ଗୁଟେ ଜିନିଷଟା ମତେ ପ୍ରୋବ୍ଲେମ୍ ଲାଗ୍ସି, ଯେନ୍ଟା ହଉଛେ ଇଟାର୍ ସୂତା ଘିଚି ହେସି। ସୂତା ଘିଚି ହେସି ବେଲକେ କିନି ମତେ ଟିକେ ପିନ୍ଧବାର୍ ଲାଗି ଭଲ୍ ନାଇଁ ଲାଗେ। ତ ଯେନ୍ମାନେ କିନି ଶାଢ଼ୀକେ ଅଧିକା କମେଣ୍ଟ କରବେ, ମୁଇଁ ଶାଢ଼ୀ ରଖମି, ଆର୍ ଯଦି ଡ୍ରେସ୍ ଅଧିକା କମେଣ୍ଟ କରବେ, ଡ୍ରେସ୍ ହିଁ ସିଲାମି। ତ ଆପଣମାନଙ୍କୁ ଡ୍ରେସ୍ ଭଲ୍ ଲାଗ୍ବା କି ଶାଢ଼ୀ ଭଲ୍ ଲାଗ୍ବା, ମତେ କମେଣ୍ଟ କରବେ, ତ ସେ ହିସାବରେ ସିଲାମା। ତ ଜଲ୍ଦି ଜଲ୍ଦି କମେଣ୍ଟରେ ଲେଖିଦିଅ ତ, ତମକେ ଶାଢ଼ୀ ହିଁ ଭଲ୍ ଲାଗୁଛେ କି ଡ୍ରେସ୍ ବନାଲେ ଭଲ୍ ଲାଗ୍ବା? ତ ମୁଇଁ ଭାବୁଛେ ଡ୍ରେସ୍ ହିଁ ସିଲେଇ ପକାମି, କମ୍ ସେ କମ୍ ପିନ୍ଧି ହେଲେ ତ ହେବା। ଭିତରେ ଅସ୍ତର ଲଗେଇଦେଲେ ସୂତା ବି ଘିଚି ନାଇଁ ହୁଏ ନା, ପିନ୍ଧି ହେବା କି ନି କହ? ତ ହେଥିର୍ଲାଗି ଜଲ୍ଦି ଜଲ୍ଦି କମେଣ୍ଟ କରିଦିଅ। ଆର୍ ଶାଢ଼ୀକେ ମୁଇଁ ଏବେ ଲାଗି ରଖିଦଉଛେଁ। ମୁଇଁ ବି ହେତେ ମାନେ ହାର୍ଡଲି ସିଲେଇ ନାଇଁ ଜାନବାର୍ ତାଲେ, ମତେ ତ ଦେଖଲେ ହିଁ କଧର ଲାଗୁଛେ। ନାଇଁ ଥିଲା ବେଲକେ କିନି ଥିଲେ ଶିଖ୍ମି ଯେ, ଶିଖ୍ମି ଯେ, ଶିଖ୍ମି ଯେ, ମାନେ ଗୁଟେ ଦିନେ ପର୍ବତ ଫଟେଇ ଦେମି ବୋଲିଥିନି। ଲେକିନ୍ ଯେତେବେଲେ ଟେଲର୍ ହେଇଗଲା ଆର୍ ମତେ ଆର୍ ଭଲ୍ ଲାଗଲା ନା ବୋଲଛ, ଆଏଜ୍ ସିଲାମି, କାଏଲ୍ ସିଲାମି, ପରଦିନେ ସିଲାମି, ନାଇଁ ଏ ସିଲାବାରଟା କାଲ୍କେ ସିଲାମି, ହେତି କାଣା ଅଛେ, ଯେବକେ ହେଲେ ସିଲାମି, ଇଥି ହିଁ ମୋର୍ ଦିନ୍ ଯାଉଛେ। ତ ଇଟା କିନି ମୁଇଁ ଟୁକଡ଼ା ଟୁକଡ଼ା କରି କାଟି ଦେଇଛେଁ ଉଢ଼ନି ବନାବାର୍ ଲାଗି। ଇଟାର୍ ଉଢ଼ନି ମୁଇଁ କେନିକେ ଖୁଜି ଯିମି, ହେନ୍ତା ତ ଇଟାର୍ ପ୍ୟାଣ୍ଟ ମୁଇଁ ଖୁଜ୍ମି କେନ୍ ଆଡ଼ୁ ଯେ, ମତେ ହେଟା ଦୁଃଖ୍ ଲାଗଲା ନା। ମତେ ଲାଗୁଛେ ଯେ ଇଟାର୍ ଉଢ଼ନି ଗୁଟେ ସିଲେଇ ଦେସି। ଭାବି ତ ଥିଲି ଅଂଶିକାର୍ ଲାଗି ଡ୍ରେସ୍ ଗୁଟେ ସିଲାମି ବୋଲି, ଫେର୍ ଭାବଲି ଯେ ଟୁକଡ଼ା ଟୁକଡ଼ା ଯୋଡ଼କେ, बूंद बूंद जोड़ के समुद्र होता है, ତ ଆମେ କାଏଁ ଟୁକଡ଼ା ଟୁକଡ଼ା ଯୁଡ଼େଇ କରି ଉଢ଼ନିଟେ ନି ବନେଇ ପକାମା ବେନି। ତାପରେ ଇନ ଉଢ଼ନିଟେ ବନେଇ ପକାଲି। ତ ଲାଷ୍ଟକେ ମୁଇଁ ପିନ୍ଧି କରି ବି ଦେଖଉଛେ ଆପଣମାନଙ୍କୁ, କେନ୍ତା ଲାଗ୍ବା ଜଣାବେ ମତେ। ତ ହେନ୍ତା ତ ଅଲରେଡ଼ି ମତେ ଦେଖି ସାରିଛନ୍, ହେନ୍ତା କିଛି ବଡ଼୍ କଥା ନାଇଁ ସେ, ଫେର୍ ବି ଆର୍ ଥରେ ଦେଖି ହିଁ ଦିଅନ୍ ଯେ କେନ୍ତା ଲାଗୁଛେ। ମତେ ତ ବହୁତ ହି ପସନ୍ଦ ଆସିଲା, ମତେ ବହୁତ ହି ଭଲ୍ ଲାଗଲା। ଆପଣମାନଙ୍କୁ କେନ୍ତା ଲାଗଲା ଯେ କହେବେ ମତେ, ଜରୁର ଜରୁର ଜଣାବେ। ତ ବସ୍ ହେଇଟା କଥା ହେ। ଆର୍ ଲାଷ୍ଟ ଲୁକ୍ସଟା କିଛି ଇ ପ୍ରକାର ଅଛେ, ଦେଖି ପାରୁଥିବେ। ତ ବାଏ, ଚାଲ ଫେର୍ କଣ୍ଟିନ୍ୟୁ କର୍ମା। କାଣା ଭାଗି ଯାଉଛନ୍ ନା କେଁ? ହେନ୍ତା ନାଇଁ, ଭାଗି ଭୁଗା ନାଇଁ ଯାନ୍। ତ ଚାଲ କଣ୍ଟିନ୍ୟୁ କର୍ମା। ମୁଇଁ ଇନ ଟେଲର୍କେ ବି ଢାକି ଢୁକା ଦେଲି, ଭାତ୍ ଇନ ବସେଇ ଦେଇଥିଲି। ଦେଖ, ଟେଲର୍ ସିଲେ ବସ୍ମି ବେଲେ କିନି ମତେ ରନ୍ଧା ବଢ଼ା ବାଟେ ବି ଧ୍ୟାନ୍ ନାଇଁ ଯେ। ତାପରେ ଭାବସିଁ ଯେ କିନି ଦେବ୍ ଯଦି ଆସ୍ବେ ବେଲେ ଫେର୍ ହୁରବେ, ତ ରାନ୍ଧବାର୍ ଲାଗି ତ ପଡ଼ବା ଏଖାନି। ତ ମୁଇଁ ଭାବୁଛେଁ ଆଏଜ୍ କେନ୍ତା ହେଲା ଯେ ସାରୁଟା ଏନ୍ତା ଲାଲ୍ ହେଇଯାଇଛେ ବୋଲିକରି। ତ ସାରୁ ଦୁଇ ଚାର୍ଟା ହିଁ ଥିଲା, ମୁଇଁ ବନେ ଦିନ୍ ହେଲା ନା କହୁଥିନି ସାରୁ ଆନବ, ସାରୁ ଆନବ ବୋଲିକରି, ତ ଦୁଇ ଚାର୍ଟା ହିଁ ସାରୁ ଅଛେ। ତ ସେଟା ବି ଭଲ୍ କରି ସିଝବାର୍ ନାଇଁ, ମାନେ ଟୋଟାଲି ହିଁ ନାଇଁ ସିଝବାର୍ ବଏଲେ ଚଲେ। ତ ଫେର୍ ବି ସେଟାକେ ଝୋଲ୍ କରମି, ସାରୁ ତୁନ୍ ଭଲ୍ ଲାଗ୍ସି ବୋ ଖାଏବାର୍ ଲାଗି, ଆର୍ ଭାତ୍ କରମି। ତ ଇଆଡ଼େ ସାରୁକେ ମୁଇଁ ହିଟେଇ ଦଉଛେଁ, ଇଆଡ଼େ ଭାତ୍ଟା ବସେଇ ଦେଇଛେଁ। ଆରୁ ଯାର୍ ପାଖେ ଟାଇମ୍ ଥିସି ସେ ଲୋକଟା ଆରାମସେ ବସିକରି ଚୁହ୍ଲାରେ ରାନ୍ଧବା। ମୋର୍ ବାଗି ଲୋକ୍ ତ ଗ୍ୟାସ୍ରେ ହିଁ ରାନ୍ଧବା, କାରଣ टाइम तो ना होता है ना मेरे को। ଇନ କିନି ମସଲା ମୁସଲି ମୁଇଁ କଷି ଦେଇଥିଲି ନା, ମସଲା ପାତଲଘଣ୍ଟା ସବୁ କଷିଦେଲି। ତାପରେ କିନି ସାରୁକେ ଦେଲି, ସାରୁକେ ବି ଟିକେ କଷିଦେଲି। ତେଲ୍ରେ ନାଇଁ ଭାଜିନି ବଲ ତ, ସାରୁକେ ଯଦି ତେଲ୍ରେ ଭାଜିଲେ କିନି କେଜାନି ମତେ ଟିକେ ହେତେ ଖାସ୍ ଭଲ୍ ନାଇଁ ଲାଗେ। ଖାଏବାର୍ ଲାଗି ଭଲ୍ ଲାଗୁସି, ଲେକିନ୍ ଟିକେ ମତେ ଟିକେ ଭଲ୍ ନାଇଁ ଲାଗେ। ତ ତାପରେ କିନି ମୁଇଁ ଏନ୍ତା ଟିକେ କଷି ଦେସି ଆର୍ ଟିକେ କେଚି କୁଚା ବି ଦେସି, ଝୋଲ୍ଟା ଟିକେ ମୁଟା ହେବା ବୋଲିକରି। ତ ଇନ ହିଟୁ ବି ନାଇଁ ଥିଲା, ଅଲଜି ଥିଲା, ତ ଆଦ୍ରି ଆଦ୍ରି କରି ଫେର୍ ହିଟାଲି, ନାଇଁ ହିଟୁଥିଲା। ତ ତାପରେ ପାଏନ୍ ଦେଇଦେଲି, ଇନ ପାଏନ୍ ଯେତେ ଆବଶ୍ୟକ ହେତେ ଦେଇଦେଲି। ତ ହେଇଗଲା ଆମର୍ ସାରୁ ତ ରେଡ଼ି ଖାଏବାର୍ ଲାଗି ଝୋଲିଆ ଝୋଲିଆଟା। ତ କେନ୍ତା ଲାଗଲା? ଫାଇନାଲି ସରଲା ରନ୍ଧାବଢ଼ା। ଏକ୍ଚୁଆଲି ହରବରରେ ରାନ୍ଧନି ବେଲକେ କିନି ଭିଡ଼ିଓ ଆର୍ ନାଇଁ କଲି ନା। ସବୁଦିନ ତ ରନ୍ଧାବଢ଼ା ସବୁଦିନ ହିଁ ଦେଖୁଛ ଯେ ଆଏଜ୍ ଆମ ଘରେ କାଣା ଖାଇଲୁ, କାଣା ପିଇଲୁ, କାଣା କଲୁ, କାଣା ନି କଲୁ, କାଣା ହେଲା, ଦୁନିଆ ଭର କଥା ସବୁ ହିଁ ମୁଇଁ ଲୋକର୍ ସାମ୍ନାରେ ଖୁଲା ବହି ସାଙ୍ଗେ ସମାନ। ଆରୁ ସବୁ ଆମର୍ ଲାଇଫ୍ ସବେ ପଢ଼ି ସାରଲେ ନା। ତ ଗୁଟେ ଡ୍ରେସ୍ ସିଲାଲି, ଏବେ ଇ ଡ୍ରେସ୍କେ କଟିଂ କରବାର୍ ଅଛି ମୋର୍। ଆର୍ ଫିତାଟେ ବନାବାର୍ ଅଛି। ଇ ଡ୍ରେସ୍କେ କଟିଂ କରମି, ବହୁତ ଲମ୍ବା ହଉଛି। ସନ୍ଧ୍ୟା 4:30 ବଜେ ଟାଇମ୍, ଆରୁ ମୁଇଁ ଆଇଛେଁ ଏଟା ରୋଡ୍ ନିକେ ଭିଡ଼ିଓ ଅପଲୋଡ୍ କରବାର୍ ଲାଗି। ତାର୍ ସାଙ୍ଗେ ସାଙ୍ଗେ ଟିକେ କୁରି ରାପି ବି ହେଇ ପକାଲି, ଦେଖୁଛ କିନି। ବେନି ଗୁଟେ କରିଛେଁ, ହେନ୍ତା ବି ମନ୍ ନାଇଁ ଲାଗବାର୍ କିଛି କାମ୍ କରବାର୍ ଲାଗି। ବହୁତ ସାରା ପ୍ରୋବ୍ଲେମ୍ ଚାଲୁଥିସି ଜୀବନରେ, ଲେକିନ୍ କିଛିଟା ସୋସିଆଲ ମିଡ଼ିଆରେ କହି ନାଇଁ ହୁଏ। ତ ମୋର୍ ବି ହେନ୍ତା କିଛି ପ୍ରୋବ୍ଲେମ୍, ଆରୁ ମୁଇଁ କାଣା କହେମି, ସୋସିଆଲ ମିଡ଼ିଆରେ କହି ବି ନାଇଁ ହୁଏ। ତ ସନ୍ଧ୍ୟା ଟାଇମ୍ର ଭ୍ୟୁ ଦେଖ। ଦେଖ, ଦୁଇଟା ଖେତ୍ ହେଁ ସାଙ୍ଗେ ଅଛି, ଲେକିନ୍ ଗୁଟେ ଖେତ୍ର ଏବେ ବାହାରୁଛେ, ଗୁଟେ ଖେତ୍ର ପାଚି ସାରଲା ନା। ଆଉ ଇ ଯେନ୍ ପାଚଲା ଖେତ୍ର ଧାନ୍ କିନି ଆମେ ବିଶ୍ୱାସ ନାଇଁ କରୁଥିନୁ ଯେ ଏତେ ଧାନ୍ ହେବା ବୋଲିକରି, କାରଣ ଯେନ୍ ଦିନ ବୁନଲି ହେଦିନ ଖୁବ୍ ପାଏନ୍ ମାରିଥିଲା। ଲେକିନ୍ ଇଟା ହେବା ବୋଲିଥିନୁ, ଲେକିନ୍ ସେଟା ତ ନାଇଁ ହେବାର୍ ଥାଲି। कभी कुछ भी हो सकता है, है कि नहीं? कभी कुछ भी हो सकता है। ତ କେନ୍ତା ଧାନ୍ ହେଇଛେ ସେଠି, ମାନେ ଗୁଟେ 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 ଦିଶୁଥିଲା ହେଁ, ପୁରା ସବୁ ଧାନ୍ କୁହି ଯାଇଥିଲା, ପୁରା ଧାନ୍ ପୁରା ମସ୍ତ ହେଇଛେ। ଯେନ୍ତା ସାରିଛେଁ କିନି ବେଙ୍ଗଟି ଆମର୍ କହେଲେ ଖେତ୍ ବାଟେ ଯିମା, ମାନେ ନଦୀ ବାଟେ ଯିମା ବୋଲି। ତାପରେ କିନି ଆମେ ନଦୀ ବାଟେ ବାହାରି ଗଲୁଁ। ତ ଦେଖି ପାରୁଥିବେ, ଆରୁ ଇଟା ରାସ୍ତା ଯେନ୍ ଅଛି ନାଇଁ କେଁ, ଇଟା ଆମର୍ ଇ ସାଇଡ୍ ନଦୀ ଯିବା ରାସ୍ତା, କେତେ ଖରାପ୍ ରାସ୍ତା ଦେଖନୁ। ମାନେ ଇ ରାସ୍ତାରେ ଯିବାକେ ମନ୍ ବି ନାଇଁ ଲାଗେ, ଫିର୍ ବି ଆମେ ଯାଏସୁଁ, ଟିକେ ଚହଲିବାର କଥା। କାଁଟା ଖେଲୁଥିଲ? ଆଜ୍ଞା, ଆମେ ବାମନିଗୁଡ଼ା ଯାଉଁ ଯେ 8 ଦିନ ରହୁଁ। ଏବେ ନାଇଁ ନା, ନାଇଁ ଯିବା ନା। खुला खुला आसमान। ଏବେ କେନ୍ତି ଧୀରେ ଧୀରେ ଧାନ୍ ଧୁନା କାଟିଦେବେ, ଧୀରେ ଧୀରେ ଖରା ମାସ୍ ପଲେଇ ଆସ୍ବା, ଫେର୍ ଗୁଟେ ବର୍ଷ ପୁରି ଗଲା ବୋଲେ ସୋର୍ ବି ନାଇଁ ମିଲେ। କେତେ ଜଲ୍ଦି ଆମର୍ ବେଙ୍ଗଟି ବି ବଡ଼୍ ହେଇଯିବେ, ବିହା କରିଦେମୁ। ତମର ଖଣ୍ଡେ ଥାଉ ନା। ଆମର୍ ବେଙ୍ଗଟି ଆର୍ ଆୟୁର୍ ଭିତରେ କେତେ 19 ମାସ୍ କି 20 ମାସ୍ର ଡିଫରେନ୍ସ ନା ହୋ? ମାନେ 1.5 ବର୍ଷର ଡିଫରେନ୍ସ। ସେ ଆୟୁକେ ଦେଖ କେଡ଼େ ଅଛେ, ଆର୍ ଇ ବେଙ୍ଗଟିକେ ଦେଖ କେଡ଼େ। ମୁଇଁ ଯେତେବେଲେ ଆସ୍ନି କିନି ବେଙ୍ଗଟିକେ 9 ମାସ୍ ହଉଥିଲା। ଇ ବେଙ୍ଗଟିର୍ ହାତ୍କେ ମୁଇଁ କଲେ କଲେ ଧରମି, ଚାବି ଦେମି। ଏ କଲେ, ବେଙ୍ଗଟି ଚାଲ, ବୁଲେଇ ନେମି, ବୁଲେଇ ନେମି। ଜାମ୍ ହେଇଗଲା। ଆରୁ ସେ ଜାମ୍ ଗଛକେ ଧରି ନେମି, ଏ ବେଙ୍ଗଟି ଚାଲ, ହେଁ, ଜାମ୍ କରି ତୁଲି ଦେମି ତମକେ, ହେଁ, ବୋଲେ। ସେତେବେଲେ ଆମର୍ ନନୀ କିନି ସଙ୍ଗ୍ ନାଇଁ ହଉଥି, ଖୁବ୍ ମାନେ ଖୋର ଖୋର ହିଅନ୍। ତାପରେ ଧୀରେ ଧୀରେ ସଙ୍ଗ୍ ହେନୁ। ଆର୍ ସେମାନେ ପଢ଼ିଛନ୍ ଆକ୍ଚୁଆଲି, ବେଙ୍ଗଟି ନାଇଁ ପଢ଼ିଛେ ସେତେବେଲେ, ଛୋଟ୍ ଥିଲେ, ବର୍ଷେର ଯିବେ କେଁ। ପଡ଼ିଗଲେ କିନି କଲେ ସଙ୍ଗ୍ ତ ହେସୁ କଲେ। ରାତି ନର୍ଦି ଯିବୁ। 4 ବଜେ। ଦିଦି ତମର ମାକେ ଦେଖା। ବେଙ୍ଗଟି ସଙ୍ଗ୍ ହଉଥିଲେ ବୋଲିକିରି। 4 ବଜାରେ ମୁଇଁ ନାଇଁ ଯାଏ ବୁଆ। ମୁଇଁ 5 ବଜେ ଯିମି। ମକେ 4:30 ବଜେ ଯିମା। ମକେ ହାକ୍ ଦେବ। ଶଙ୍ଖର ଥି ଫୋନ୍ କରବ। ଓକେ। ମୁଁ ତ ନି ଉଠେ ନା ଯେ।